ମଞ୍ଚ ଅଳଙ୍କୃତ କରବେ ଆମର ଅନୁଷ୍ଠାନର ଭଉଣୀମାନଙ୍କୁ ଅନୁରୋଧ କରମି, ସେମାନେ ଆସିକିରି ଆଜ୍ଞାମାନଙ୍କୁ କରିଆ ଖଣେ ଲେଖାନ ଦେଇକିରି ସମ୍ମାନିତ କର୍ମା। ଏତକା କିଛି ତ ଦେଇ ନାଇଁ ପାରୁଁ। ତାଲି ଟିକେ ହଉ, ତାଲି ଟିକେ ହଉ। ତ ପ୍ରଫୁଲ୍ଲ ଭାଇ, ମୁଇଁ ଇନ ଥାଇକିରି ଆର୍ କାଁ କରମି ବୋ? ମୁଇଁ ପଲାସି, ମଚାନଟା ଦେଇଦେସି ଆଜ୍ଞାମାନକୁ। କାଁ ବୋଲଛୁ? କାଁ ବୋଲଛୁ ଭାଇ? ଦେଖ, ଯଦି ଆଜ୍ଞା ଆମକର ଆଗଡ଼ା ଟିକି ପାରବୁ ବେଲେ। ଆରେ ଭାଇ ଶୁନ ତ, ତୁଇ ଯଦି ବି ସୂର୍ଯ୍ୟର ଆଗଡ଼ା ଯଦି ଲାଲଟିନ ଦେଖାଲୁ ବୋଲେ ଲାଲଟିନର ଇଜ୍ଜତ ରହେବା ଭାଇ? ନାଇଁ ରହେବ। ବୋଲେ ଇନ ଥାଇକିରି ମହାନ ମୁସ୍କିଲ ହେ, ଖାଲି ଟିକେ ଠିଆ ହେଇଥିମି, ଆସ ଡାକୁଛନ୍ ବୋଲେ ଟିକେ ପଲେ। ଆରେ ଭାଇ, ତୁଇ ଦେଖ ସୂର୍ଯ୍ୟମାନଙ୍କର ପାଖେ ରହ, ଟିକେ ଦିଶବୁ କିଆ କଲାଟା ଆଉ। ମୁଇଁ ସେ, ଇ ଯେନ୍ ଅନ୍ଧାରେ ଜନ୍ ଯେନ୍ ସୁନ୍ଦର ନି ଦିଶେ କେ, ହଁ। ସେ ଅନ୍ଧାରଟା ମୁଇଁ ହେ। ଆରୁ ମୋର୍ ଲାଗି ବୋଲି ଜନ୍ ସୁନ୍ଦର ଆର୍ ତରା ସୁନ୍ଦର ହେ। ବେସ୍, ତ ସେନ୍ତା ବତରେ ଆଜ୍ଞାମାନଙ୍କର ପାଖେ ଠିଆ ହେବାର୍ ଲାଗି ତ ଆମର ବୋଧେ ଆମେ ଭାବସୁଁ ସାହିତ୍ୟରେ ଦିଗ୍ଗଜମାନେ ଆନି ମାନେ ଲୋକ୍ କହେସନ୍ ବେଦ ଗର୍ଭା, ଶାସ୍ତ୍ର ଗର୍ଭା, ଇ ଦୁହି ଜଣକୁ ଯେନ୍ ପାଇଛୁ ମାନେ ସାହିତ୍ୟ ଗର୍ଭା। ସାହିତ୍ୟ ଏମାନଙ୍କର ଟଣ୍ଟି ଯାକ ପେକ୍ ହେଇକିରି ଅଛେ, ଯଦି ବି ସକାଲ ପାମା ବେଲେ ବି ଏମାନଙ୍କର ସାହିତ୍ୟ ନୁହେଁ ସରେ। ତ ତାଙ୍କୁ ମାନଙ୍କୁ ଆମେ ଆର୍ କିଛି ନାଇଁ କହୁଁ, ଫିର କେ ଇ ମଚାନଟା ସମର୍ପଣ କରି ଦଉଛୁ। ଆଉ ଗୋଟେ ଜାଣିଛୁ କି? ହଁ ଭାଇ, କହ। ଦେଖୁ ତାନ, ଆଜ୍ଞାମାନେ କେନ୍ କେନ୍ ନୁ କାକଡ଼ା ଚଟନି ମେଦାର ବାହାର କରି ଆନିଥିବେ, ଜାଣିଛୁ କି ନି? ହେ ଏଲା ବାଟୁ, ଏତକି ଦୂର ଯା କେନ କାଣା ଜୁଟେଇକି ଦେବେ କହିଛେ କି ନି? ଏ ଭାଇ, ଅତକା କଥା ନାଇଁ କହ। ଖତ ଖତ। ଆମରଟା ବି ଉଲଟେଇ ଦେବେ ଆମକୁ। ଖତ ଖତ ହେଇକିରି ମରିଯିବୁ। ହଁ। ତ ସିଧା ସିଧା ହିସାବେ ଦୁହି ଆଜ୍ଞାକୁ ଦୁହି ଆଡୁ ମଞ୍ଚ ସମର୍ପଣ କରୁଛୁ ଆର୍ ଆମେ ଇନୁ ଭାଗୁଛୁ। ବହୁତ ବହୁତ ଧନ୍ୟବାଦ। ପହେଲା ମାଟି ଦେବୀ ଦେବତାକୁ ମୋର ଜୁହାର। ଅନୁଷ୍ଠାନର ସବୁ କର୍ମକର୍ତ୍ତା, ଛୁଆମାନେ, ଯେତ୍କି ଚିହ୍ନା ଅଚିହ୍ନା ଯାହା ବି ଅଛନ୍, ଆମର ବୟସ ତୁ ବଡ଼ ଥିଲା ଲୋକକୁ ମୋର ଜୁହାରେ, ଆଉ ମୋର ବୟସ ତୁ ସାନ ଥିଲା ଲୋକକୁ ମୋର ଆଶୀର୍ବାଦ। ଫେର୍ ଥରେ ଜୁହାର କରୁଛେଁ ମଞ୍ଚ ଉପରେ ବସିଥିବାର ଇ ଚୌକିଦାର ଆଜ୍ଞାକେ, ତଲେ ବସିଥିବାର ଚେୟାରରେ ଚେୟାରମ୍ୟାନ ଆଜ୍ଞାମାନକୁ, ଜମିନରେ ବସିଥିବାର ଜମିନଦାର ଆଜ୍ଞାମାନକୁ, ଠାଡ଼େ ଠାର ଥିବାର ଠିକାଦାର ଆଜ୍ଞାମାନକୁ, ପଟିଥି ବସିଥିବାର ପଟୁଆରୀ ଆଜ୍ଞାମାନକୁ, ଓ ମାଇକରେ ଶୁଣୁଥିବାର, ଘର ଭିତରେ ବି ଥାଇକରି ଶୁଣୁଥିବାର ଯୁଡ଼ିଦାରମାନକୁ ମୋର ଯୁଡ଼ା ହାତ, ନମସ୍କାର, ସ୍ୟାଲୁଟ, ସ୍ୟାଲୁଟ, ସ୍ୟାଲୁଟ। ଭୁଜିକେ କାଣା ଭୁଜି ବଲମା, ଭୁଜିକେ କାଣା ଭୁଜି ବଲମା, ନେ ରାନ୍ଧିଥିଲେ ଲେଥା, ଆଉ ବନ୍ଧୁକେ କାଁ ବନ୍ଧୁ ବଲମା, ଯେନ୍ ବନ୍ଧୁ ନେ ହଉଥିବା କଥା। ତୁନକେ କାଣା ତୁନ ବଲମା, ତୁନକେ କାଣା ତୁନ ବଲମା, ଯେନ୍ ତୁନଥି ନେ ଲାଗିଥିବା ନୁନ୍, ମୁନୁଷକେ କାଁ ମୁନୁଷ ବଲମା, ଯେନ୍ ମୁନୁଷର ଦିହେଁ ନାଇଁ ଥିବା କିଛି ଗୁଣ। ଫୁଲକେ କାଣା ଫୁଲ ବଲମା, ଫୁଲକେ କାଣା ଫୁଲ ବଲମା, ଯେନ୍ ଫୁଲକେ ନାଇଁ ତୁଲୁଥିବା ମାଲି, ଆଉ ସେ ହାତକେ କାଁ ହାତ ବଲମା, ଯେନ୍ ହାତେ ନାଇଁ ଗରଜୁଥିବା ତାଲି। ତାଲି ତ ଆସଲା ଅସଲି, ମୁଇଁ ଭାବୁଛେଁ ମଞ୍ଚ ହଉଛେ ଅସଲି, ଲାଇଟ୍ ହଉଛେ ଅସଲି, ମାଇକ୍ ହଉଛେ ଅସଲି, ଶ୍ରୋତା ହଉଛନ୍ ଅସଲି, ଅତିଥି ହଉଛନ୍ ଅସଲି, ଜଜ୍ ହଉଛନ୍ ଅସଲି। ଇ ଅସଲି ଭିତରେ ମତେ ଲାଗୁଛେ ମୁଇଁ ଖାଲି ଗୁଟେ ନକଲି। क्या बात रे ନକଲି। ତେଲ, ଅଟା, ମଇଦା, ବେସନ, ପ୍ୟାଣ୍ଟ, କୁର୍ତ୍ତା, ପିନ୍ଧନ, ଉଢ଼ନ, ସୁନା, ରୂପା, ଟିନ୍, ଲୁହା, ଇଟା, ପଥର, କପା, ରୁଆ, ମିକ୍ସଚର, ବିସ୍କୁଟ, ଚନା, ମକା, ମୁଗଫଲି, ସବୁନୁ ଥିଲା ଇ ନକଲି। क्या बात रे ନକଲି। ଆଜ୍ଞା, କହୁଛେଁ ମୁଇଁ ହେଲି ବିହା, କହୁଛେଁ ମୁଇଁ ହେଲି ବିହା, ଆମର୍ ବିହାଥି ଉହ୍ନା ଦେସୁଁ, ମୁହଁ ଖାପି କରି ଝିକେ ନେସୁଁ। ବିହାଟା ହେଲି ହେନ୍ତା ଢଙ୍ଗେ, ମୁହଁ ନେ ଦେଖି ବିହା ଠାନେ। ଘରକେ ଆନଲି, ଦେଖଲି ଟୁକେଲ ଯାଇଛେ ପୁରା ବଦଲି। क्या बात रे ନକଲି। ଯେନ୍ ଟୁକେଲକେ ଦେଖେଇଛନ୍, ତାର୍ ନାନୀକେ ବେଦିଥି ବସେଇ ନେଇଛନ୍। ସେଥି ଯୌତୁକ କେନ୍ତା ଦେଇଥିବେ? ଯୌତୁକ କଥା କହେମି କେତେ, ଗାଡ଼ି ସାଙ୍ଗେ ସୁନା ଯାହାକେ ଯେତେ, ହେଲେ କହେମି କାଣା ସେ ଟୁକଲିର କଥା, ମୁହଁଟା ତାର ପୁରା ଥେଥା। ଏକ ନମ୍ବର କାଣି, କୁଜି, ଭୁସ୍କି ଥି ଓ ଗଙ୍ଗା ଯମୁନା ବଟବଟଉଥାଏ ତାର ଥୁଥନା ଥି। ଇ ସବୁ ଦେଖି ଚିତ୍‌ଟା ମୋର୍ ବିଗିଡ଼ି ବସଲା, ବୁତଲେ ମହରା ପିଇନେଲି। ଆପଣମାନେ ଭାବୁଥିବେ, ଲୋକ୍ ଖାପନେ ପିଇଲେ ମରସନ୍, ଇ ବୁତଲେ କେନ୍ତା ପିଇଲା ଓ ଆସିକରି ସରଗୁଲ ନୁ ବକଲା? କାରଣ ସେ ମହରା ବି ଥିଲା ନକଲି। क्या बात रे ନକଲି, ତୋର୍ ଲାଗି ମୁଇଁ ବାଞ୍ଚିଲି। ଅସଲିଟାକେ ନକଲିଟେ, ନକଲିଟାକେ ଅସଲିଟେ, ଚଘେନଟାକେ ଉତରେନଟେ, ଉତରେନଟାକେ ଚଘେନଟେ, ଢିପଟାକେ ଖାଲଟେ, ଖାଲଟାକେ ଢିପଟେ ନାଇଁ ହେଲେ ଯେନ୍ତା ନାଇଁ ଚଲେ, ଠିକ୍ ସେନ୍ତା। ଆଜ୍ ହାସ୍ୟ କବିତା, ବ୍ୟଙ୍ଗ କବିତା ସବୁ ଶୁନମା, ସାଙ୍ଗେ ହାସ୍ୟ ତଡ଼କା ବି ଅଛନ୍ ଶିଶିର ପୁରୋହିତ। ସେ ଗାଏଲେ ଗୀତ୍ ଲାଗ୍ସି ହିତ୍। ଯେନ୍ ଦିନୁ ବାବୁ କଲେନ ହାସ୍ୟ ତଡ଼କାର ଧନ୍ଦା, ତାକର ମୁଡଟା ହେଲାନ ଚନ୍ଦା। ଲୋକ୍ କହେସନ୍, ଇକୋ ଟିକେ କମ୍ କର୍ମା। ଲୋକ୍ କହେସନ୍, ବିହା ପରେ ମେହେଜି ମୁଡ଼କେ ଚଘସି, ଆମର ମାନକର ମୁଡ଼କେ ଚଘି ପାରେ ହୋ। ହେଲେ ଇ ନିସନା ପଥରକେ ଚଘଲା ଆଉ ରହେଲାନ ଆଜ୍ଞା, ତଲେ ଗୁଦୁମେ। ଇଥି ଖାଲି ଗୁଟେ ସୁବିଧା ହଉଥିବା, ଇ ମୁନୁଷଟା ଯଦି ଯାଉଥିବେ, ବାଟେ ହେଲମେଟ ଚେକିଂ ହଉଥିବା, ଇଟା ନୂଆ ଡିଜାଇନର ହେଲମେଟ ଟିକେ ବୋଲି ପୋଲିସ ଛାଡ଼ି ନାଇଁ ପାରେ। ଆଉ ଗୁଟେ ଅସୁବିଧା ହଉଥିବା, ଆଉ ଗୁଟେ ଅସୁବିଧା ହଉଥିବା, କାଣା ହଉଥିବା? ନାଇଁ ଆଜ୍ଞା, ଇ ମୁନୁଷଟା ସକାଲୁ ଉଠଲେ, ମୁହଁ ଧୁଇଲେ କେତେ ଦୂର କପାଲେ ଯେ ସୁର୍ ନାଇଁ ପାଉଥିବେ। ଇଟା କେତେ ଦୂର କପାଲେ କାଣା ଚିହ୍ନା ଦିଆ ହେଇଛେ, ଚିହ୍ନା ଦେସ ବେଲ୍? ହଁ, ଆମର୍ ବାବୁର ମାକେ ଅଲତା ଟିକେ ମାଗସି, ଚିହ୍ନା ଦେଇ ନାଇଁ ଥିସି। ହେଥି ବି ଗୁଟେ ତାକର ସ୍ୱାର୍ଥ ଅଛେ। କାଣା ସ୍ୱାର୍ଥ ଅଛେ? ସେ ଅଟାକେ ଚିଟକି ନେଇଥିବେ, ବେଲା ବାଡ଼ି ଯଦି ଧରିଥିବେ, ବେଲା ପିଢ଼ା ଯଦି ନାଇଁ ପଉଥିବେ, ଇଠି ବି ଦୁଇ ପଟ ରୁଟି ରେଥି ନେସନ୍, ହେଥିର୍ ଲାଗି ବୋଲେ ସେ, ଏ ନାଇଁ? ଆଜ୍ଞା। ହଁ। ମୁଇଁ ସହି ନାଇଁ ପାରଲି, ଗୁଟେ କଥା କହେମି। କହ। ଆପଣ କେନ୍ସି ମନ୍ତ୍ରୀକେ କି ସରପଞ୍ଚକେ ଦେଖିଲେ ଡରୁଥିସନ୍ ଏନ୍ତା। ହଁ। କିନ୍ତୁ ଆମେ ମୁଖ୍ୟମନ୍ତ୍ରୀ ହଉ, କଲେକ୍ଟର ହଉ, କି ସ୍ୱାସ୍ଥ୍ୟ ମନ୍ତ୍ରୀ ହଉ, କି ଯେ ବି ହଉ, ଆମେ ନାଇଁ ଡରୁ, ଆମର କିଛି ବିଗିଡ଼େଇ ନାଇଁ ପାରନ୍। କେନ୍ତା? ଆମର ବାଲ୍ ବାଁକ୍ ନାଇଁ କରି ପାରନ୍, ଥିଲେ ତ କରବେ। ଥିଲେ ତ। ଠିକ୍ କହୁଛନ୍। ହେଲେ ଯାହାର ମୁଣେ ବାଲ୍ ନାଇଁ, ସେ ଭାରତକେ ସ୍ୱାଧୀନ କରିଥିଲେ, ମହାତ୍ମା ଗାନ୍ଧୀ। ମହାତ୍ମା ଗାନ୍ଧୀ। ଯାହାର ମୁଣେ ବାଲ୍ ନାଇଁ, ସେ ଅମ୍ବେଦକର ଆଇନ ଲେଖି ନେଇଛନ୍, ଏଜ୍ ତକ୍ ଚଲୁଛୁଁ।